ଭାଇମାନେ, ଇଟା ବରଗଡ଼ ଡିଷ୍ଟ୍ରିକ୍ଟ ଏ, ବାରବଖରା ଯିବାର ଅଛେ ଆମକୁ। ଏଟା ଦେଖି ପାରତ, ଆଇନାଟା ଟିକେ ଦେଖି ପକାଲି ତ, ହଁ, ଟିକେ ଚେହେରା ଟିକେ। ଏଟା ସିକ୍ୟୁରିଟି ଆମର କେବିନ୍ ଏ। ଏବେ ଫିଲହାଲ ଆମର ବାଇକ୍ ଆଦେ। ଏ ବୋର୍ଡଟା ପଢ଼ ଟିକେ, ଜାନି ପାରୁଥିବ। ଏବେ ଯୋଉଁ ଟିକେ ଯିମା, ଏବେ ମଝିରେ ଟିକେ ଦେଖେଇଦେମା ସିନ୍ଟା, ମଝିରେ ଟିକେ ଦେଖି ପାରୁଥିବ, ବହୁତ ବଢ଼ିଆ ଜାଗା ଅଛେ। ଏଟା ପହଞ୍ଚି ଗନୁ, ଫିଲହାଲ ପିକନିକ୍ କରୁଛନ୍। ଚାଲ ଆଗଦି ବଢ଼ମା, ତମକୁ ଦେଖାମା ଟିକେ। ଫିଲହାଲ ତ ଏବେ ପହଞ୍ଚି ଗଲୁ, ଦେଖୁଁ କାଁ ହଉଛେ ଯେ। ଏଟା ମୋର୍ ଭାଇ ଏ। ଏବେ ଫିଲହାଲ ପହଞ୍ଚି ଗଲୁ ଆମର୍ ବାରବଖରା। ବାରବଖରା ଏଟା ଦେଖି ପାରୁଥିବ, ଆଗଦି ଝରଣା ଅଛେ, ଏଇଟା ଅଛେ ତଲ୍। ବହୁତ ମୁଇଁ ତ ଡରି ମରଲି। ଏବେ ଭଲ୍ ଲାଗଲା, ବହୁତ ବଢ଼ିଆ ଲାଗଲା ଜାଗାଟା। ଆଉ ଏଟା ବାରବଖରା ଆମର୍ ଯେନ୍ ଅଛେ, ଋଷିମୁନି ମାନେ ଏଇଠି ରହୁଥିଲେ ପହେଲା। ଏଟା ଦେଖୁ ତ ବହୁତ ବଡ଼ ଘାଇ, ଭଲ୍ ଲାଗଲା, ଏନ୍ଜୟ ଲାଗଲା। ବାକି ତମେ ମାନେ ଆସଲେ ଫିଲହାଲ ବହୁତ ଏନ୍ଜୟ କରବ। Thank you, bye.